ତଲେ ଚାଲୁଥିଲା ଯେତେ ମଟର ଗାଡ଼ି, ଲକଡାଉନ ନୁ ସଟଡାଉନ କେ ସବୁ ଗଲେ ଡରି। ରେଲଗାଡ଼ି କେ ବନ୍ଦ କରିଛନ୍ ମୋଦି ସରକାର ହୋ, ସାବୁନ ଘଷି ହାତ କେ ସଫା କର। ଦେଖ ମା ମାନେ, କାଟୁନ ଶାଗ ଗୁଟେ, ନୁନ ମିର୍ଚା ଗୁଟେ ଆନ ହୋ, ସାବୁନ ଘଷି ହାତ କେ ସଫା କର। ମୋର ଭାଇ ହୋ, ସାବୁନ ଘଷି ହାତ କେ ସଫା କର। ଗାଁ ଗହଲି ଟାଉନ ଛକେ ପୁଲିସ ଦେଲେ ଧାଡ଼ି, ନାଇଁ ମାନି କରି ପେଲି ଗଲେ ପିଟୁଛନ୍ତି ବାଡ଼ି। ଗାଁ ଗହଲି ଟାଉନ ଛକେ ପୁଲିସ ଦେଲେ ଧାଡ଼ି, ନାଇଁ ମାନି କରି ପେଲି ଗଲେ ପିଟୁଛନ୍ତି ବାଡ଼ି। ମାସ୍କ ଗୁଟେ ପିନ୍ଧିଥିଲେ କିଛି ନାହିଁ ଡର ହୋ, ସାବୁନ ଘଷି ହାତ କେ ସଫା କର। ବାଘଠାନୁ ବି ଭୟଙ୍କର କରୋନା ବେମାର ଗୋ, ସାବୁନ ଘଷି ହାତ କେ ସଫା କର। ମୋର ଭାଇ ହୋ, ସାବୁନ ଘଷି ହାତ କେ ସଫା କର। ହାଟ ବଜାରେ ଗାଁ ଗହଲି ଗଦା ଗଦା ନାଇଁ ହେବ, 2 ମିଟରେ ଥାଇ କରି ଭାଇ କଥାବାର୍ତ୍ତା ହେବ। ଗାଁ ଗହଲି ହାଟ ବଜାରେ ଗଦା ଗଦା ନାଇଁ ହେବ, 2 ମିଟରେ ଥାଇ କରି ଭାଇ କଥାବାର୍ତ୍ତା ହେବ। ଗୀତେ କହେ ରାମଚନ୍ଦ୍ର ମାଲିସିରା ଘର ହୋ, ସାବୁନ ଘଷି ହାତ କେ ସଫା କର। ମୋର ଭାଇ ହୋ, ସାବୁନ ଘଷି ହାତ କେ ସଫା କର। କରୋନା ବେମାର ଆଇଲା ବୋଲି ଟିକେ ହେଲେ ଡର ହୋ, ସାବୁନ ଘଷି ହାତ କେ ସଫା କର। ମୋଦି ସରକାରର କଥା ଧର। ଆନ, ଶାଗ ଡାଲ ନୁନ ମିର୍ଚା ଗୁଟେ।